ଚାଲ ଆମେ। ହଁ, କହ। ମୁଇଁ ଅବଦୁଲ ରଫିକ କହୁଛେଁ, ବଲାଙ୍ଗୀରର କଂସାରୀପଡ଼ାର ବବଲୁ ମୁନ୍ନା। ମୋର୍ ମା ବହୁତ ସିରିୟସ୍ ଥିଲା। ଗୁରୁବାର ଦିନ ଆମେ ଯେତେବେଲେ ନେଇକରି ଗଲୁ କାଜୁଆଲିଟି ନିକେ, କାଜୁଆଲିଟି ବାଲେ ଲେଖିଦେଲେ ଯେ ଆଇସିୟୁ ନିକେ ନେଇକରି ଯ। ଆଇସିୟୁ ନିକେ ଆମେ ଯେତେବେଲେ ନେଇକରି ଗଲୁ ମୋର୍ ମାକେ, ଆଇସିୟୁରେ ଦେଖନୁ ଯେ ଜାଗା ଖାଲି ନାଇନ। ସେମାନେ କହେଲେ ଯେ ଅର୍ଥୋପେଡ଼ିକ୍ ନିକେ ନେଇଯାଅ ବଏଲେ। ଯେତେବେଲେ ଆମେ ଅର୍ଥୋପେଡ଼ିକ୍ ନିକେ ନେଇକରି ଗଲୁ, ଅର୍ଥୋପେଡ଼ିକ୍ରେ ଠିକ୍ ସିଲାଇନ୍ ଚାଲିଥିଲା ମୋର୍ ମାକେ। ଅର୍ଥୋପେଡ଼ିକ୍ର ଡକ୍ଟର ଆସ୍ଲେ ଆର୍ କହେଲେ ଯେ ଇଟା ତ ଆମର୍ କେସ୍ ନି, ସେଟା ହଉଛେ ମେଡ଼ିସିନ୍ର କେସ୍, ଆପଣ ବେଟର୍ ହେବା ମେଡ଼ିସିନ୍ ନିକେ ନେଇକରି ଯାଉନ୍। ଠିକ୍ ହେଇ ସମୟରେ ଆମେ ତାର୍ମାନେ ମୋର୍ ମାକେ ନେଇକରି ମେଡ଼ିସିନ୍ ନିକେ ଗନୁ ଯେତେବେଲେ, ମୁଇଁ ଆର୍ ଗୁଟେ ଷ୍ଟାଫ୍ଟେ ତାକର୍ ଅର୍ଥୋପେଡ଼ିକ୍ର ଦୁହେଁ ମିଶିକରି ଗନୁ। ସେନେ ଗୁଟେ ଦିଦିଟେ ବସିଥିଲେ, ତାଙ୍କର୍ ନାଁ ହଉଛେ ପ୍ରତିମା ପ୍ରଧାନ। ତାଙ୍କୁ ଆମେ ଯାଇକରି କହେନୁ କି ଇଟା ଅର୍ଥୋପେଡ଼ିକ୍ ବାଲେ ଆପଣଙ୍କର୍ ନିକେ ରେଫର୍ କରିଛନ୍। ସେ ଦେଖଲେ ଆର୍ ରାଗ୍ରେ କହେଲେ, ମୁଇଁ ଇଟା କାଣା କର୍ମି, ଇଟା କାଣା ମୋର୍ କେସ୍ ଯେ ମୋର୍ ନିକେ ଆନିଛ, ଇଟା ତ ଅର୍ଥୋପେଡ଼ିକ୍ ଲେଖା ହେଇଛେ। ହେନ୍ତା ବଏଲେ ଆର୍ ସେ ଚିଠାକେ ଫିକିଦେଲେ। ଯେତେବେଲେ ଫିକିଦେଲେ, ମୁଇଁ ଉଠେଇ ସେ ଚିଠାକେ ସେନେ ରଖ୍ନି ଆର୍ କହେନି, ମ୍ୟାଡ଼ାମ୍, ଟିକେ ଆପଣ ହେଲ୍ପ କରୁନ୍ ଆମ୍କେ, ଆମେ ଆପଣଙ୍କର୍ ନିକେ ଆଇଛୁଁ, ବହୁତ ଅସୁବିଧା ଅଛେ ଆମର୍। ଅସୁବିଧା ହେଲେ ମୁଇଁ କାଁ କର୍ମି, ତୁମେ ଅଲଗା ନିକେ ନେଇକରି ଯଅ ନ ବଏଲେ ସେ ଏତ୍କେ। ମୁଇଁ ବଏଲି, ବହୁତ ତାଙ୍କୁ ବିନତି କଲି, ମୁଇଁ ହାତ୍ ଗୋଡ଼ ଜୁଡ଼ଲା ବଲିଆ କହେନି। ସେ ବଏଲେ କି ନାଇଁ, ମୁଇଁ ନାଇଁ ରଖେଁ, ବେଶୀ ରଡ଼ା କିଲ୍ଲା କରବ ବଏଲେ ମୁଇଁ ପୋଲିସ୍କେ ଫୋନ୍ କର୍ମି ବଏଲେ। ତ ମୁଇଁ ଏତ୍କେ କହେନି, ଆପଣ ଯଦି ନାଇଁ ରଖ୍ବେ ବଏଲେ ଆପଣ ତାର୍ ମାନେ କହୁନ୍, କ୍ୟାମେରା କରୁଛେଁ ମୁଇଁ ବଏନି। ମୋବାଇଲ୍ ସାମ୍ନାରେ ଆପଣ କହୁନ୍ ଯେ ଆପଣ କେନ୍ତା କରି ନାଇଁ ରଖ୍ବେ ବଏନି। କ୍ୟାମେରା କରୁଛୁ। ଠିକ୍ କ୍ୟାମେରା କଲା ସମୟରେ ମୁଇଁ ମୋର୍ ସାଙ୍ଗ ଗୁଟେକେ ଫୋନ୍ କଲି। କ୍ୟାମେରା କରୁଛୁ ବଏଲା ଆର୍ ସେ ମତେ ଏକ ଚଟକନ୍ ମାରଲା, ଯେନ୍ଥିରେ କି ମୋର୍ ମୋବାଇଲ୍ ପଡ଼ିଗଲା ଆର୍ ମତେ ତାର୍ ମାନେ ସେ ବହୁତ ହୁଡ଼ା କୁଦା କଲା। ସେନୁ ଏତ୍କେ ମୁଇଁ ଇଏ କରି କରି ଡରି କରି ପଲାଲି। ତାରପରେ ସେମାନେ ଉଲ୍ଟା ମୋର୍ ନାଁରେ କେସ୍ ସେ ମ୍ୟାଡ଼ାମଟା ଦେଇଛେ, ତାର୍ ନାଁ ହଉଛେ ପ୍ରତିମା ପ୍ରଧାନ। ଆପଣ ଦେଖୁନ୍ ମୁଇଁ କାଣା କର୍ମି ଯେ, ହାଁ? ଉଲ୍ଟା ମୋର୍ ମାକେ ତାର୍ ମାନେ ହେରାସ୍ କଲେ, ତାର୍ ମାନେ ହେଦିନ ମୋର୍ ମାକେ ଟ୍ରିଟମେଣ୍ଟ ନାଇଁ କଲେ। ବହୁତ ଅସୁବିଧାରେ ଆମେ ତାର୍ ମାନେ ମୋର୍ ମାକେ ଘରକେ ଫିରେଇ ଆନ୍ଲୁ। ଟୋଟାଲ୍ ତାର୍ ମାନେ ଷ୍ଟାଫ୍ ନାଇଁ ବଏଲେ। ଆଜ୍ଞା, ଏଟା ବଲାଙ୍ଗୀରର ତାର୍ ମାନେ ଆପଣ ନିଜେ ହେଲ୍ପ କରୁନ୍, ଦେଖୁନ୍ କେନ୍ତା କରାଯିବା ଯେ। ହଁ, ଠିକ୍ ଅଛି। ଚାଲ ଆମେ। ହଁ, କହ, କହ ତ କହ। ଆମେ ପେସେଣ୍ଟ ଧରିକି ରହୁଛୁ, ରଖବ କି? ପେସେଣ୍ଟ ଧରିକି ରହୁଛୁ, କାଣା କହୁଛନ୍ କହ। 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 କହ, ଇଆଡ଼େ କହ। ଦେଖ, ସବେ ଦେଖ, ଏଇଟା ପେସେଣ୍ଟ। ଏଇଟା ପେସେଣ୍ଟ ଇଟା ଆଇଛନ୍, ଆର୍ ଏଇଟା ଇମାନଙ୍କର ଇଟା ଦେଖ, ରାତିକା ଇମାନକେ ପେସେଣ୍ଟ ଆସଲେ, ଇଟା ଦେଖ। ଇ ସେନୁ ଇନକେ ରେଫର କରିଛନ୍, ଇମାନେ ଇଟା କହ। ମନ ଫୋନ୍ କର। ମନକେ ଫୋନ୍ କରଲେ କାଣା ହସ୍ପିଟାଲ ଚଲବା? ରହ, ରହ, ରହ। ହାଁ?